ନମସ୍ତେଷୁ ମହାମାୟେ ଶ୍ରୀପୀଠ ସୁରପୂଜିତେ, ଶଙ୍ଖଚକ୍ର ଗଦାହସ୍ତେ ମହାଲକ୍ଷ୍ମୀ ନମୋସ୍ତୁତେ। ତ ଦର୍ଶକ ବନ୍ଧୁ, ନମସ୍କାର। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ଆପଣମାନେ ତ ଜାଣୁଛନ୍, ଯେନ୍କି ଚିହ୍ନା ଚେହେରା, ମୁଇଁ ହିଁ ନିଜେ ଅନନ୍ତ ଗୋପାଳ। ତ ଦର୍ଶକ ବନ୍ଧୁ, ଆଜି ଆମେ ପଳେଇ ଆସିଛୁଁ ଆମର ଓଡ଼ିଶାର ପଡ଼ୋଶୀ ରାଜ୍ୟ ଛତିଶଗଡ଼। ଆଉ ଛତିଶଗଡ଼ରେ ଯେନ୍କି ମୋଲକୋଟ ବୋଲିକରି ଗୋଟେ ନାଟକ ହଉଛେ। ତ ଆପଣ ତ ଜାଣିଛନ୍, ସେ ନାଟକଟା ପ୍ରାୟ 3 ବର୍ଷ ଖଣ୍ଡେ ଚାଲଲା ନା। ଆଉ ତାଙ୍କର ଆଜି ଗୋଟେ ବାର୍ଷିକ ବୈଠକ ବସିଛନ୍, ମାନେ ଗଲାଟା ପଳେଇଗଲା 2024, ଏବେ 2025ର ଆଉ 26ର ବୈଠକ ବସିଛନ୍। ସେନେକେ ଯାଇକରି ଭେଟମା। ଆଉ କିଛି ଆକ୍ଟର ମାନେ ତାଙ୍କର ତ ଅଦଳ ବଦଳ ହେବାକେ ଚାଲିଛନ୍। ତ କେନ୍ କେନ୍ ଆକ୍ଟର ମାନେ ଅଛନ୍ ଆଉ ସେ ବୈଠକଟା ସେମାନେ ବସିଛନ୍, ଏଇ ବର୍ଷରେ କେନ୍ତା ରଣନୀତି ତିଆରି କରବା ଲାଗି ସବୁ ତାଙ୍କର ଗୋଷ୍ଠୀ ଅଛନ୍। ତ ଦେଖନ୍ ଦର୍ଶକ ବନ୍ଧୁ, ଆମର ଯେନ୍କି ମୋଲକୋଟ ଆସିଛୁଁ, ଏଇ ମୋଲକୋଟର ମୋଲଗତ ତଲେ ଏକା ବସିଛନ୍। ଆଉ ସେ ଆଜ୍ଞା ମାନକେ ତାଙ୍କର ପାଖକେ ଆଉ ତାଙ୍କର ପରିଚୟ ଟିକେ ଜାଣମା। ପ୍ରଥମ କରି ଆମେ ମ୍ୟାନେଜରକେ ପରିଚୟ ଟିକେ ତାଙ୍କର ବିଷୟରେ ଜାଣମା। ଦର୍ଶକ ବନ୍ଧୁ, ଦେଖନ୍, ଯେନ୍କି ମୋଲକୋଟ ନାଟକର ମ୍ୟାନେଜର ଆଜ୍ଞାଙ୍କ ସହିତ ଆମେ ଭେଟମା, ତାଙ୍କର ସାମ୍ନାରେ ଆମେ ଅଛୁଁ, ଆଉ ଆମ ସାମ୍ନାରେ ସେ ଆଜ୍ଞା ଅଛନ୍। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ସର୍ବପ୍ରଥମ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ମୋର୍ ତରଫରୁ କୋଟି କୋଟି ଅଶେଷ ଅଶେଷ ଧନ୍ୟବାଦ। ଆପଣଙ୍କ ପରିଚୟ ଆଜ୍ଞା? ମୋର୍ ପରିଚୟ ହେଲା, ମୋର୍ ନାଁ ହେଲା ରମେଶ କୁମାର ବୈଷ୍ଣବ। ଆଜ୍ଞା। ଗ୍ରାମ ମହୁଲକୋଟ। ଆଜ୍ଞା, ଆଜ୍ଞା। ଏଇ ନାଟକର ପରିଚାଳକ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଦେଖନ୍ ଆଜ୍ଞା, ଆଜି ଯେନ୍ ବୈଠକଟା ବସିଛନ୍ ଆପଣ ଏ ମୋଲକୋଟ ଗାଁରେ, ଏ ମୋଲଗତ ତଲେ କି ଆପଣ ବୈଠକ ବସିଛନ୍, ଏନେ କେନ୍ ବୈଠକଟା ବସିଛେ? ମାନେ ଏଟା ନୂଆ ନାଟ ଲାଗି ପ୍ରପୋଜାଲ ହେଇଛେ ନା ଆଉ କେନ୍ ମାନେ ବାର୍ଷିକ ବୈଠକଟା ଆପଣ ବସିଛନ୍? ଆଉ କେନ୍ କେନ୍ ଆକ୍ଟର ମାନେ ଏଇ ବର୍ଷ ରହେବେ ଆଉ କେନ୍ କେନ୍ ଆକ୍ଟର ମାନେ ଅଦଳ ବଦଳ ହେଇଛେ, ସେ ବିଷୟରେ କିଛି ଆମର ଦର୍ଶକ ବନ୍ଧୁ ମାନକେ କହିଲେ ଟିକେ ଖୁସି ଲାଗତା ଆଜ୍ଞା। ଆଜ୍ଞା, ଏଇ ଯେନ୍ ଆଜିର୍ ଯେନ୍ ମୁଖ୍ୟ ବୈଠକ ରଖା ହେଇଛେ, ଆଜ୍ଞା। ଏଟା ବାର୍ଷିକ ବୈଠକ ଲାଗି ରଖା ହେଇଛେ। ବାର୍ଷିକ? ବାର୍ଷିକ। ତ ଏଇନେ କିଏ କେନ୍ ଆକ୍ଟର ମାନେ ଅଦଳ ବଦଳ? ଏନ ଆକ୍ଟର ବେଲେ ଯେନ୍ ଆସିଛନ୍ ଏଟା ତ ସବୁ ରହେବେ। ଆଜ୍ଞା। ଆଉ ଗୋଟେ ପଟେ ଯେନ୍ଟା ଚେଞ୍ଜ ହେଇଛେ, ସେଟା ଚେଞ୍ଜ ହେଇଯାଇଛେ ବୋଲ। ଆଚ୍ଛା, ମାନେ 2-3 ବର୍ଷ ଆପଣ ତ ନାଟଟା ପ୍ରୋଗ୍ରାମ ଚଲେଇଛନ୍, ତ ଏଇ ବର୍ଷ ଆଉ ନୂଆ ମଡେଲରେ ନାଟଟାକେ ମାନେ ଦର୍ଶକକେ ଦେଖାମ ବୋଲଛନ୍ ନା କେନ୍ତା ପୁରୁଣା ମଡେଲରେ ଥିବା ନା? ନାଇଁ, ନାଇଁ, ଏଥି ତ ମଡିଫାଇ କରାହବା। ଆଜ୍ଞା। ଆର୍ ବିଶେଷ କରି ନାରୀ ବର୍ଷେ ଯେନ୍ ଆମର ଅଭିନେତ୍ରୀ ଥିବା ଏଇ ନାଟରେ, ଆଜ୍ଞା, ଆଜ୍ଞା। ଲେଡିଜ୍ ଅଭିନେତ୍ରୀ ଥିବେ ନା। ଆଜ୍ଞା। କେତେ ଜଣ ରଖବେ ଆଜ୍ଞା? ନାରୀ? ଜଣେ ଏକା ଥିବେ ଲେଡିଜ୍। ଜଣେ ଏକା ଥିବେ। ସୁନ୍ଦର ଲାଗଲା, ସେ ଲାଗି ଆଜି ଯେନ୍ ବୈଠକ ବସିଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ବହୁତ ଧନ୍ୟବାଦ। ଆଜି ଯେନ୍ ଆପଣ ଯେନ୍ ଏ ବୈଠକ ବସିଛନ୍, ବାର୍ଷିକ ବୈଠକଟା, ଆଉ ଏଇ ବର୍ଷ ଯେନ୍କି ଏଗ୍ରିମେଣ୍ଟ ତ ବର୍ଷେକ ଥିସି, କିନ୍ତୁ ଏଇ ବର୍ଷ ଆଉ କେତେ ଅଦଳ ବଦଳ ହେଇଛନ୍ କଳାକାର ମାନେ, ତ ସେ ବିଷୟରେ କିଛି ଜାଣମା ଦର୍ଶକ ବନ୍ଧୁ, କେନ୍ କେନ୍ କଳାକାର ମାନେ ଅଛନ୍ ଆଉ କେନ୍ କେନ୍ ନୂଆ କଳାକାର ଇନେ ରଖବେ, ସେ ବିଷୟରେ ଜାଣମା। ତ ଦର୍ଶକ ବନ୍ଧୁ, ଅଛନ୍ ଆମର ପାଖେ ଯେନ୍କି ମୋଲକୋଟ ନାଟକରେ ଯେନ୍ ଆଜ୍ଞା କି ଅଭିନୟ କରବେ, ତ ତାଙ୍କର ଠାରୁ ଜାଣମା କେନ୍ ଗାଁର ସେ ଆଜ୍ଞା ଆଉ କେନ୍ ଭୂମିକାରେ ଅଭିନୟ କରବେ, ସେ ବିଷୟରେ ଜାଣମା। ତ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ସ୍ୱାଗତ ଆଜ୍ଞା। ସ୍ୱାଗତ ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛି ଦେବେନ୍ଦ୍ର ଭାଟି ଆଜ୍ଞା। ଆଜ୍ଞା। ମୋର୍ ଗାଁ ହଉଛି ଗୋଡ଼ଛିଣ୍ଡିଆ। ଆଜ୍ଞା। ମୋର୍ ବ୍ଲକ ଜୁନାଗଡ଼। ଜୁନାଗଡ଼। ହଁ। ତ ଏଇନେ ଆପଣ କେନ୍ ଭୂମିକା ନେବା ଲାଗି ଅଭିନୟ କରବା ଲାଗି ଆସିଛନ୍? Second hero. Second hero. ଆଗେ କେତେ ମଞ୍ଚ ଇନେ ନାଚିଥିଲେ ନା ପ୍ରଥମ କରି ଆଉ ନାଚବେ ଆଜ୍ଞା? ନାଇଁ, ଏଇଟା ଦୁଇ ମଞ୍ଚ କଲିନୁ। ଦୁଇ ମଞ୍ଚ ଖଣ୍ଡେ କରିଛନ୍। ତ କେତେ ଖୁସି ଲାଗୁଛି? ବହୁତ ଖୁସି ଲାଗୁଛି ଆଜ୍ଞା। ଆଜ୍ଞା, ଆଜ୍ଞା। ଆଗେ କେନେ କରିଥିଲ ନା ଏଇଟା ଫାଷ୍ଟ କରି କରିବେ? କରିଥିଲି, ଗାଁନେ କରିଥିଲି, ପଛେ ଏଇ ଗଲା ବର୍ଷ ଉର୍ମାଲ ନେ ଥିଲି। ଉର୍ମାଲ ନେ ବି କେତେ ମଞ୍ଚ ଖଣ୍ଡେ ନାଚିଲେ? ମଞ୍ଚ କନୁ 20 ପଟେ ହେବା। 20 ପଟେ ହେବା। ଆଉ ଏଇ 24-25ରେ ଏଇନେ ରହିବେ ପରମାନେଣ୍ଟ? ଆଜ୍ଞା, ଆଜ୍ଞା। ତ ବହୁତ ସୁନ୍ଦର ଲାଗଲା। କିଛି ଆମର ଦର୍ଶକ ବନ୍ଧୁମାନଙ୍କୁ ଗୀତ ପୁରା ଟିକେ ଶୁଣାବେ କି ଆଜ୍ଞା? ଗୀତ? ଆଜ୍ଞା। ଠିକ୍ ଅଛି ଆଜ୍ଞା। ଲାଜ କର ନା ଲାଜ କୁଲି ଲତା, ଲାଜ କର ନା ଲାଜ କୁଲି ଲତା, ମୋ ଅଭୁଲା ମନ ଆଇନା। ସତ ହୋଇଛି ମିଠା ସପନ ମୋ, ମୁଁ ଖୋଜି ପାଇଛି ଠିକଣା। ସତ ହୋଇଛି ମିଠା ସପନ ମୋ, ମୁଁ ଖୋଜି ପାଇଛି ଠିକଣା। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଆମର ଦର୍ଶକ ବନ୍ଧୁ ମାନକେ ଯେନ୍ ଗୀତ୍ ପଦେ ଆପଣ ଶୁଣେଇଦେଲେ। ଆପଣ ଇନେ ଇ ଅନୁଷ୍ଠାନରେ ଇ ବର୍ଷ 25-26 ଲାଗି କାମ କରବେ। ଆଜ୍ଞା। ଇନେ ରହିଯାଇଛନ୍। ଆଜ୍ଞା। ତ ବହୁତ ଧନ୍ୟବାଦ, ଏଇଭଳି ଆଗକେ ମୂଲକୋଟ ନାଟକ ପ୍ରତି ଆପଣଙ୍କର ଭଲ ପାଇବା ଥାଉ, ଆପଣଙ୍କର ଶ୍ରଦ୍ଧା ଥାଉ, ଆଉ ମୂଲକୋଟ ନାଟରେ ଯାଇକରି ଅନ୍ୟ ଜାଗାରେ କଳା ଦେଖାଉନ୍, ଆଉ ମୂଲକୋଟର ନାଁକେ ମାନେ ଉଜ୍ଜ୍ୱଳ କରବା ସହିତ ଆପଣଙ୍କର ନାଁକେ ବି ଉଜ୍ଜ୍ୱଳ କରୁନ୍ ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଅଛନ୍, ଏ କଳାକାର ଜଣେ ତ ଏବେ ବର୍ତ୍ତମାନ ନୂଆରେ ଆସିଛନ୍, ଆଉ ଏଇ ବର୍ଷ ଏବେ ମୂଲକୋଟରେ ଅଭିନୟ କରବେ। ତ ଆଉ ଆମର ଯେନ୍କି ଆଉ ବି ଅଛନ୍ ଆଜ୍ଞା ଦର୍ଶକ ବନ୍ଧୁ। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ମୂଲକୋଟ ନାଟକରେ କେନ୍ ଅଭିନୟ କରବେ, ତାଙ୍କର ବିଷୟରେ ଜାଣମା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ ଆଜ୍ଞା। ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର ଆଜ୍ଞା। ମୋର୍ ନାଁ ହଉଛେ ରିଙ୍କୁ। ଆଜ୍ଞା। ଗ୍ରାମ ଡାଲଗୁମା। ଆଜ୍ଞା। ବ୍ଲକ କୋକସରା, ଜିଲ୍ଲା କଳାହାଣ୍ଡି। ଏନୁ କେତେ ଦିନ ଧରି ହେଲାନା ଆପଣ ଯେନ୍ କଳା ଦେଖଉଛନ୍ ଯେ ଏଇ ଆମର ମୂଲକୋଟ ଗାଁରେ? ମତେ ମୂଲକୋଟରେ ଆଜ୍ଞା ପୁରା ଓପନିଂରୁ ମତେ ସୁଯୋଗ ଦେଇଛନ୍। ଆଜ୍ଞା। ଇ ବର୍ଷ ବି ମତେ ଅଭିନୟ କରବାକେ ମତେ ଇ ବୈଠକରେ ମତେ ଡକାଯାଇଛି ଆଜ୍ଞା। ଆଜ୍ଞା, ଆଜ୍ଞା। ତ ଓପନିଂରୁ ଅଛନ୍? ଆଜ୍ଞା। ଇ ବହିର ନାଁ ଟିକେ କହନ୍ ଆଜ୍ଞା, ଆମର ଦର୍ଶକ ବନ୍ଧୁମାନକେ। ବହିର ନାମ ହଉଛେ ଆଜ୍ଞା ଧର୍ମ କାନ୍ଦୁଛି, ମିଛ ପାଖେ ସତ ବନ୍ଧା ପଡ଼ିଛି, ଗୁରୁଶ୍ରୀ ବିଜୟ ଗୋପାଳ। ଆଉ ନାଟ୍ୟ ପରିଚାଳନା କରୁଛନ୍? ନାଟ୍ୟ ପରିଚାଳନା ରମେଶ କୁମାର ବୈଷ୍ଣବ। ଆଜ୍ଞା, ଆଜ୍ଞା। ତ ଫାଷ୍ଟରୁ ଅଛନ୍ ଆଜ୍ଞା। ଆଜ୍ଞା। ଆଉ ଅନେକ ଗାଁକେ ଯାଇକରି କଳା ଦେଖିଛନ୍, ଅନେକ ମାନେ ନାଟକେ ଫେସ୍ କରିଛନ୍, ଯେନ୍କି କମ୍ପିଟିସନ୍ ରାଉଣ୍ଡରେ ବି। ଆଜ୍ଞା। ତ କେତେ ଖୁସି ଲାଗ୍ସି ଆପଣକେ ଯେନ୍ କଳା ଦେଖାବାର୍ ଲାଗି? କମ୍ପିଟିସନ୍ ତ ବହୁତ ଖୁସି ଲାଗ୍ସି ଆଉ ବହୁତ ନିଜେ ତାର ମାନେ ବହୁତ ଭଲ୍ ଲାଗ୍ସି ନିଜକେ ନିଜେ ଆଜ୍ଞା। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନେ ଗୀତ ପଦେ ଶୁଣେଇ ଦିଅନ୍ ଆଜ୍ଞା, ଯେହେତୁ ଆଜି ତ ବାର୍ଷିକ ବୈଠକରେ ଆପଣ ଯେନ୍କି ଯୋଗଦାନ ଦେଇଛନ୍, ଏଇ ବର୍ଷ ବି ତ ରହିବେ ନା ଆଜ୍ଞା ଆପଣ? ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ଦେଖ ସଖୀ ଏ କାନନ ଦିଶେ କେତେ ଶୋଭାବନ। ଦେଖ ସଖୀ ଏ କାନନ ଦିଶେ କେତେ ଶୋଭାବନ। କିଣି ନିଏ ମୋର ମନ, ସଖୀ ଦେଖ ଏ କାନନ। କିଣି ନିଏ ମୋର ମନ, ସଖୀ ଦେଖ ଏ କାନନ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ବହୁତ ଖୁସି ଲାଗଲା, ଯେହେତୁ ଆପଣ ଏଇ ନାଟରୁ ଫାଷ୍ଟ ଦିନ ସିର୍ଜନାରୁ ଯେନ୍ ଅଛନ୍, ଆଜ୍ଞା। ଆଉ ଏବେ ପତେ ବି ଯେନ୍ ଦିନ ଲାଷ୍ଟ ପତେ ଯେନ୍ ସହଯୋଗ ଦେବି ବୋଲି ଯେନ୍ ଆପଣଙ୍କର ମନ ଭିତରେ ଭାବନା ଅଛେ ଆଜ୍ଞା, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଅନେକ ଗାଁକେ ଯାଅନ୍, ଆପଣଙ୍କର କଳା ଦେଖାବା ସହିତ ମାନେ ଆପଣଙ୍କର ଗାଁର ନାଁ ବି ଉଡ଼ୋ, ତାର ସହିତ ମୂଲକୋଟର ନାଁ ବି ଉଡ଼ୋ ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ଯେନ୍ କି ଆଜ୍ଞା ତ କେନ୍ ଭୂମିକାରେ ଅଭିନୟ କରସନ୍ ଆମେ ବି ନି ଜାନଲାର, ଆପଣ ମାନେ ବି ନି ଜାନଲାର। ତ ଆଜ୍ଞା ଭିଲେନ୍ ପୁରା ବି ଦିଶୁଛନ୍, ରାଜା ପୁରା ବି ଦିଶୁଛନ୍। ତ କେନ୍ ଭୂମିକାରେ ଅଭିନୟ କରବେ, ଆଗରୁ କରୁଥିଲେ ନା ବର୍ତ୍ତମାନ ଏବେ ଫାଷ୍ଟ କରବେ, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ଧନ୍ୟବାଦ। ଆପଣଙ୍କର ପରିଚୟ ଟିକେ। ମୋର ନାମ ହଉଛି କ୍ଷୀରସିନ୍ଧୁ ଦାସ। ଆଜ୍ଞା। ମୁଁ ମହଲକୋଟର ନିବାସୀ। ଆଜ୍ଞା। ତ ମୁଇଁ ଆଗ ଏକ ବର୍ଷ ଏଥି ରାଜା ଅଭିନୟ କଲି, ତାପରେ ସେକେଣ୍ଡ ବର୍ଷ ନେଇ କରି, ଆଉ ଏଇ ବର୍ଷ ଆଉ ରାଜା ଅଭିନୟ କରବି। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା? ବହୁତ ଖୁସି ଲାଗୁଛେ ଆଜ୍ଞା, ଏ ମାନେ ବର୍ଷ। ଆଜି ଯେନ୍ ତାଙ୍କର ବାର୍ଷିକ ବୈଠକରେ ଯେନ୍ ଆପଣ ଯୋଗଦାନ ଦେଇକରି ବହୁତ ଖୁସି ଲାଗୁଛେ। ବହୁତ ଖୁସି ଲାଗୁଛେ। ଆଗେ କରୁଥିଲେ ଯେ, ଆଉ ମଝିରେ କେନେ କରୁଥିଲେ ନା? ମୁଚବାହାଲ ନାଟକରେ କରୁଥିଲି। ଆଜ୍ଞା, ଆଜ୍ଞା। ଆଉ ବର୍ତ୍ତମାନ ଏବେ 2025-26ରେ ମୂଲକୋଟ ନାଟରେ କରବେ ଆଜ୍ଞା। ଆଜ୍ଞା। ତ ଇନର ଗୀତ ପଦେ ଆମର ଦର୍ଶକ ବନ୍ଧୁ ଶୁଣେଇ ଦେନ ଆଜ୍ଞା, ବହୁତ ଖୁସି ଲାଗଲା। ଯେହେତୁ ଆଗରୁ ବି କରୁଥିଲେ, ବର୍ତ୍ତମାନ ହଁ, ଇ ନାଟକରେ ତ ଆଜ୍ଞା ଆମର ରାଜା ଅଭିନୟରେ ସବୁ ପ୍ୟାଥେଟିକ୍ ସିନ୍ ଏକା ଅଛି। ଆଜ୍ଞା, ଆଜ୍ଞା। ତ ଯେତେବେଲେ ସେ ଛୁଆର ମା ମରି ଯାଏସି, ତ ସେ ପିଲା ଛୁଆ ଯେତେବେଲେ ମା ମା ବୋଲି ଡାକସନ୍, ଆଜ୍ଞା। ସେ ବେଲର ଗାନା ଟିକେ କହେସି। ମୋ ପ୍ରଭାତୀ କାନ୍ଦନା ରେ, ମୋ ପ୍ରଦୀପ କାନ୍ଦନା ରେ, ଦେଖି ତୁମର ଲୁହର ଧାର, ଦେଖି ତୁମର ଲୁହର ଧାର, ମନ ମୋର ବୁଝେ ନା ରେ, ମୋ ପ୍ରଦୀପ କାନ୍ଦନା ରେ, ମୋ ପ୍ରଭାତୀ କାନ୍ଦନା ରେ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ବି ଆଗେ କରୁଥିଲେ ଆଉ ବର୍ତ୍ତମାନ ମଝିରେ ଅନ୍ୟ ନାଟ ପାର୍ଟିକେ ଯାଇଥିଲେ, ଆଉ 25-26ରେ ଯେନ୍ ଏନେ ବୈଠକରେ ସାମିଲ କରି ନାଟକେ କରିବି ବୋଲଛନ୍, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ ଆମର ମୂଲକୋଟ ନାଟକରେ କେନ୍ ଭୂମିକାରେ ଅଭିନୟ କରସନ୍, ତାଙ୍କର ବିଷୟରେ ଜାଣମା। ଆଉ କେତେ ଦିନ ଧରି କରୁଛନ୍ ନା ଇ ବର୍ଷ ଯେନ୍କି 25-26ରେ ମାନେ ଅଭିନୟ କରବେ, ସେ ବିଷୟରେ କିଛି ଜାଣମା। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ ସାର୍। ସ୍ୱାଗତ, ନମସ୍କାର। ଆପଣ ପରିଚୟ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛି ବୀରେନ୍ଦ୍ର ଖରସେଲ। ଆଜ୍ଞା। ଗ୍ରାମ ଡାଲଗୁମା, ବ୍ଲକ କୋକସରା, ଜିଲ୍ଲା କଳାହାଣ୍ଡି। ତ ଆପଣ ଏଇ ନାଟକରେ କେତେ ଦିନ ହେଲା ଅଭିନୟ କରୁଛନ୍? ମୁଇଁ 3 ବର୍ଷ ହେବା, ଫାଷ୍ଟରୁ ଅଛେ। ଷ୍ଟାର୍ଟିଂରୁ? ଷ୍ଟାର୍ଟିଂରୁ। ଆଜ୍ଞା। ହଁ। ଷ୍ଟାର୍ଟିଂରୁ ଅଛନ୍, ଷ୍ଟାର୍ଟିଂରୁ ରହିକରି ଇନେ ତ ଅନେକ ଜାଗାର କଳାକାରମାନେ ଅଛନ୍। ହଏ, ହଏ। ଧରିନିଅନ୍ ନବରଙ୍ଗପୁର ଡିଷ୍ଟ୍ରିକ୍ଟର ବି ଅଛନ୍, କଳାହାଣ୍ଡି ଡିଷ୍ଟ୍ରିକ୍ଟର ବି ଅଛନ୍, ହଁ। ଆଉ ଏନ୍ତା ଅନେକ ଜାଗାର ଅଛନ୍, ଆପଣ ଛତିଶଗଡ଼ର ବି ଅଛନ୍, ତ କେତେ ଖୁସି ଲାଗ୍ସି? ବହୁତ ଖୁସି ଲାଗ୍ସି। ଆଜ୍ଞା। ଯେନ୍ ଦିନ ଠାରୁ ମହୁଲକୋଟକେ ଆସ୍ଲୁଁ, ସେ ଦିନ ଠାରୁ ଯେନ୍ ଆମକେ ଖୁସି ମିଲିଛେ, ଆଜ୍ଞା। ବହୁତ ଖୁସି ଲାଗ୍ସି। ଅନ୍ୟ ଡିଷ୍ଟ୍ରିକ୍ଟକେ ବି ଆମେ ପ୍ରୋଗ୍ରାମ କରି ଯାଉଛୁଁ, ସେନ ବି ଯେନ୍ ଆମକେ ସମ୍ମାନ ଦେସନ୍, ଯାହା ଆମକେ ଇଟା କରସନ୍, ବହୁତ ଖୁସି ଲାଗ୍ସି। ତ ସେକେଣ୍ଡ ହିରୋ ଅଭିନୟ କରସନ୍ ଆପଣ? ଆଜ୍ଞା, ହିରୋ, ଫାର୍ଷ୍ଟ ହିରୋ। ତ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଠିକ୍ ଅଛେ, ପ୍ୟାଥେଟିକ୍‌ଟା ଗୁଟେ କହୁଛେଁ। ଆଜ୍ଞା। ଯିଏ ଜନ୍ମ ଦେଲା କାହିଁ ଗଲା, ଯା ପଣତ ଆଶ୍ରୟ ଥିଲା। ଯିଏ ଜନ୍ମ ଦେଲା କାହିଁ ଗଲା, ଯା ପଣତ ଆଶ୍ରୟ ଥିଲା। ପିତା ହେ, ଜନ୍ମଦାତା ହେ, କରୁଛ ଅନୀତି ହେ। ପିତା ହେ, ଜନ୍ମଦାତା ହେ, କରୁଛ ଅନୀତି ହେ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆପଣ ଏଇ ମହୁଲକୋଟ ନାଟକରେ 3-4 ବର୍ଷ ହେଲା ରହିକରି ବି ଆମର ଦର୍ଶକ ବନ୍ଧୁମାନକେ କିଛି ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ଯେନ୍ ଆପଣ ଗୀତ ପଦେ ଶୁଣାଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ହଁ, ଦର୍ଶକ ବନ୍ଧୁ, ଆମର ପାଖେ ଆଉ ମହୁଲକୋଟ ନାଟକରେ ଯେନ୍ କି ଅଭିନୟ କରବେ, ଆମର ଦିଦି ଜଣେ ଅଛନ୍, ତ ସେ ଦିଦିଙ୍କ ଠାରୁ ପରିଚୟ ଜାଣମା। ଆଉ ସେ ଦିଦି, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ହଁ, ନମସ୍କାର, ଜୟ ଜଗନ୍ନାଥ। ମୋର୍ ହଉଛେ ସମ୍ବଲପୁର ଡିଷ୍ଟ୍ରିକ୍ଟ, ବାମରା ବ୍ଲକ, ଗାଁ ନାଁ ହଉଛେ କିଚିଣ୍ଡା। ତମର ନାଁ ଦିଦି? ଅଞ୍ଜୁଲତା କାଲୋ। ଅଞ୍ଜୁଲତା କାଲୋ, ହଁ। ବହୁତ ଧନ୍ୟବାଦ ଦିଦି, ଆମ ଦର୍ଶକ ବନ୍ଧୁମାନକେ ଆପଣ ସୁନ୍ଦର କରି ପରିଚୟ ଦେଇଛନ୍। ତ ଦିଦି, ଆଜି ଇ ବର୍ଷ ଆଜି ଆମର ଯେନ୍ ମହୁଲକୋଟ ନାଟକରେ 25-26ରେ ଆପଣ ଅଭିନୟ କରବେ ଇନେ? ହଁ, ଏଇଟା ପହିଲା କରି ମୁଇଁ ଆସ୍ଛେଁ ଏନ୍କେ। ଏନକେ ଆଉ ଆଗେ କେନେ କରୁଥିଲେ ନା? ଆଗେ ସେ ବଡ଼ମହେଶ୍ୱର, ତାରପରେ ବୋଡେନ୍, ତାରପରେ ଡାଲଗୁମା। ବହୁତ ବର୍ଷ ହେଇଗଲାନ ସେଟା। ହଁ। ଏନେ ଅଭିନୟ କରବେ? ଆଜ୍ଞା, ଆଜ୍ଞା। ତ ଏନେ ଯେନ୍ ଆମର କଳାକାର ବୈଠକ ମାନେ ଯେନ୍ ଆଜି ବସିଥିଲେ, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ଆସ୍ଲା ପରେ ମୁଇଁ ତ ଇନର୍ ମାହୋଲ ଦେଖିଲି, ଗାଁର ସମସ୍ତଙ୍କେ, ଯେତ୍କି ବି କଳାକାର ମାନେ ବି ଆଏସନ୍ ଏ ଅନୁଷ୍ଠାନକେ, ଆସ୍ଲା ପରେ ମାନେ ସମସ୍ତଙ୍କେ ଦେଖିକି ମାନେ ବହୁତ ଭଲ୍ ଲାଗଲା। ସମସ୍ତଙ୍କର ବିହେଭିୟର ଭଲ୍ ଅଛେ ଅନୁଷ୍ଠାନକେ ଦେଖିକରି। ଆଉ ମୁଇଁ ସମସ୍ତଙ୍କୁ କହେବାର୍ ଲାଗି ଚାହୁଁଛେଁ, ସମସ୍ତ କଳାକାରକୁ କହେବାର୍ ଲାଗି ଚାହୁଁଛେଁ କି ସମସ୍ତେ କଳାକେ ନିଜର ଭାବିକିରି ମାନେ ଆଗକେ ବଢ଼ାବାର୍ ଲାଗି ଅନୁଷ୍ଠାନକେ ଚାହେଁବେ। ଆଉ ମୁଇଁ ଚାହୁଁଛେଁ ଭଗବାନଙ୍କର ବି ଆଶୀର୍ବାଦ ହଉ, ମା'ଙ୍କର ଆଶୀର୍ବାଦ ହଉ, ସବୁ ଦର୍ଶକ ବନ୍ଧୁମାନଙ୍କର ଆମର ଉପରେ ଆଶୀର୍ବାଦ ହଉ। ଏ ଅନୁଷ୍ଠାନ ମାନେ ବହୁତ ଦିନ, ସବୁ ଦିନକର ଲାଗି ଆଗକେ ବଢ଼ି ଚାଲୁ। ଜୟ ଜଗନ୍ନାଥ ମା। ଜୟ ଜୟ। ତ ଦିଦି, ଆମର ଦର୍ଶକ ବନ୍ଧୁମାନକେ ଗୀତ ପଦେ ଶୁଣେଇ ଦିଅନ୍, ଯେହେତୁ ଆପଣ ତ ଅଭିନୟ କରିବେ 25-26ରେ, ଦର୍ଶକ ବନ୍ଧୁମାନେ ସବୁ ଜାଣିପାରବେ, ଆଉ ଆପଣ କିଛି ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍। ହଉ, ଠିକ୍ ଅଛେ। ନାଟର ଗୀତ ତ ଏବେ ମନେ ନାଇଁ ନ କିଛି। ହଉ, ଠିକ୍ ଅଛେ। ଅଭିମାନିନୀ ଏ ଅମାନିଆ ଢେଉ ନାଚି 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 ଯାଏ ଶିହରାଇ ତନୁ ମନ। ଅଭିମାନିନୀ ଏ ଅମାନିଆ ଢେଉ ନାଚି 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 ଯାଏ ଶିହରାଇ ତନୁ ମନ। ଫୁଲ କୁଆଁରୀ ମୁଁ ଫୁଲେ ଫୁଲେ ଖୋଜେ, ଆଜି ଏଇ ବେଳା ତଟେ ଶୁଣେ ତାର ଗୁଞ୍ଜନ। ଅଭିମାନିନୀ ଏ। Thank you. ବହୁତ ଧନ୍ୟବାଦ ଦିଦି। ଏ ଗୀତ ତ ଯେନ୍ କି ଓଡ଼ିଆ ଫିଲ୍ମର ଗୋଟେ ପୁରୁଣା ଗୀତ ହେ, ତ ବହୁତ ସୁନ୍ଦର ଲାଗ୍ସି ଶୁଣବାର୍ ଲାଗି। ଏବେ ତ ଭଲ ଲାଗ୍ସି। ହଁ, ଏଇଟା ତ ଆଗ ରେଡ଼ିଓ ମନ୍ତ୍ରୀ ଦଉଥିଲା। ତ ବହୁତ ଧନ୍ୟବାଦ ଦିଦି, ଯେହେତୁ ଆମର ମହୁଲକୋଟ ନାଟକରେ 25-26ରେ ଆପଣ ଭଲ୍ କରି ଅଭିନୟ ଦେଖାନ୍, ମହୁଲକୋଟ ନାଟ ମାନେ ଆଗକେ ବଢ଼ୁ, ତାର ସହିତ ଆପଣଙ୍କର ନାଁ ବି ଆଗକେ ବଢ଼ୁ। ଆଜ୍ଞା। ଏତ୍କି ମୁଇଁ ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ କାମନା କରୁଛେ ଦିଦି। ଆଜ୍ଞା। ନମସ୍କାର। ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍, ତାଙ୍କର ଠାରୁ ପରିଚୟ ଜାଣମା, ଆଉ ସେ ଆଜ୍ଞା କେତେ ଦିନ ଧରି ଅଛନ୍ କି ଇ ବର୍ଷ ବର୍ତ୍ତମାନ କରି। ସେ ଆଜ୍ଞା ତ ଆଗରୁ ଅଛନ୍, ମୁଇଁ ବି ଜାଣୁଛେଁ, ତ ଇ ବର୍ଷ ବି ରହେବେ ନାଇଁ କେନ୍ତା, ତାଙ୍କର ବିଷୟରେ କିଛି ଜାଣୁ। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଧେତ୍ ତେରିକା, ମୁଁ ହଉଛି ମହୁଲକୋଟ ନାଟକର ଖଳନାୟିକା। ନାଁ ମୋର ରତ୍ନାକର ଖରସେଲ, ଡାଲଗୁମା, କଳାହାଣ୍ଡି, ଆଜ୍ଞା। କୋକସରା ବ୍ଲକ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଆପଣଙ୍କର ଡାଇଲଗ ବି ଆପଣ ଶୁଣେଇ ଦେଇଛନ୍ ଆମର ଦର୍ଶକ ବନ୍ଧୁମାନକେ। କରଲା ବେଲକେ ତ ଆଜ୍ଞା ଡାଇଲଗ ଟିକେ ଟିକେ ମନେ ପଡ଼ିଯାସି। ନାଟର ଯିଏ ଯଦି ସେ ନାଟ ବିଷୟରେ ପଚାରିଲା, ସେ ଡାଇଲଗ ଟିକେ ମନେ ଆସିଯାସି ଆଜ୍ଞା। ତ ଆପଣ ତ ଏନେ ପ୍ରଥମରୁ ଅଛନ୍ ଆଜ୍ଞା? ଆଜ୍ଞା, ପ୍ରଥମ। ତ ଆପଣ କେତେ କଳାକାର ଇନୁ ପଳେଇ ଗଲେ ନା, ଆଉ କେତେ କଳାକାର ନୂଆଟା ସାମିଲ ହଉଛନ୍? ଆଜ୍ଞା। ତ ଏତ୍କି ସାମିଲ ହେଇକରି ବି ଆପଣ କେତେ ଖୁସିରେ ଅଛନ୍ ଆଉ କେତେ ଦେଖୁନ୍ ଆଜ୍ଞା, ସୁନ୍ଦର ଅଭିନୟ କରସନ୍? ଅଭିନୟ ତ ଦର୍ଶକ ଆରୁ ଆକ୍ଟର ଭିତରେ ରହେସି ଆଜ୍ଞା। ଆଜ୍ଞା। ଦର୍ଶକ ଯେତେ ପ୍ରଶଂସା କରିଥିବେ, ସେତ୍କି ଅଭିନୟ କରବାର୍ ଲାଗି ଭଲ୍ ଲାଗ୍ସି। ଆଜ୍ଞା, ଆଜ୍ଞା। ତ ଆଗକେ ଇ ବର୍ଷ ବି ତ ରହେବେ ଆଜ୍ଞା? ହଁ। ଆଉ ଆଗକେ ଯେନ୍ ଦର୍ଶକ ବନ୍ଧୁ ମାନକେ ଭଲ୍ ଜିନିଷଟା ଦେଖାମୁ, ଭଲ୍ କରି ଅଭିନୟ କରମୁ ବୋଲିକରି ଆପଣଙ୍କର ମନ ଭିତରେ ଭାବନା ଅଛି ଆଜ୍ଞା? ହଁ, ନିଜର ଭାବନା ତ ଅଛେ ଆଜ୍ଞା, କିନ୍ତୁ ଦର୍ଶକର ମନରେ କାଣା ହେବା? ଆର୍ ବିଶେଷ କରି ଆଜ୍ଞା, ଇ ବର୍ଷ ଗୁଟେ ଆମେ ଲେଡିଜ୍ ଅଭିନେତ୍ରୀକେ ନେଇକରି ଇ ମହୁଲକୋଟର ନାଟରେ ମାନେ ଅଡିଏନ୍ସ ପାଖରେ ଚାଞ୍ଚଲ୍ୟ ସୃଷ୍ଟି କରବାର୍ ଲାଗି ଚେଷ୍ଟା ପ୍ରୟାସ ରଖିଛୁ ବୋଲ ତ। ଆଜ୍ଞା। ଭଗବାନଙ୍କର ଆଶୀର୍ବାଦ ଆରୁ ଆମର କଳାକାର ଭାଇମାନେ ଯଦି ସାଥ ଦେବେ ବେଲେ ମୋର୍ ନିଜର ଅନୁଭୂତି ତ ଲାଗୁଛେ ଯେ ଦର୍ଶକ ପାଖେ ଆମେ ଭଲ୍ ପ୍ରଦର୍ଶନ କରିପାରମୁ ବୋଲିକରି ଆଜ୍ଞା, ଆଜ୍ଞା। ଲାଗୁଛେ, କିନ୍ତୁ ଭଗବାନଙ୍କର ଇଚ୍ଛା। ଆଜ୍ଞା। ଆଚ୍ଛା ଆଜ୍ଞା, ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଠିକ୍ ଅଛି ଆଜ୍ଞା। ଗଲି ଗଲି ପରା ବୁଲି ବୁଲି ସତେ ଅଥା ହେଇଗଲି, ଅଥା ହେଇଗଲି। ଗଲି ଗଲି ପରା ବୁଲି ବୁଲି ସତେ ଅଥା ହେଇଗଲି, ଅଥା ହେଇଗଲି। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା। ଆଜ୍ଞା। ଯେହେତୁ ଇ ବର୍ଷ ବି ମହୁଲକୋଟ ନାଟକକେ ଆଜ୍ଞା ଆଗରେ ମାନେ ହାଇଲାଇଟ୍ ଟିକେ କରନ୍, ଚାଞ୍ଚଲ୍ୟ ସୃଷ୍ଟି କରନ୍, ଆପଣଙ୍କର ବି ବିଶେଷ କରି ଇନେ ଅବଦାନ ରହିଛେ ଆଜ୍ଞା। ତ ଏଟା ତ ପ୍ରଭୁଙ୍କର ଆଶୀର୍ବାଦ, ମା ଭଣ୍ଡାରଣୀଙ୍କର ଆଶୀର୍ବାଦ, ଆଉ ଆପଣଙ୍କର ସହଯୋଗ ଏବଂ ସହାନୁଭୂତିରେ ଆମର ଇ ନାଟକଟା ଟିକେ ଆଗକେ ଯିବା ବୋଲି ମୋର ବିଶେଷ ମାନେ ଭରସା ଅଛି ଆଜ୍ଞା। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ଏତିକି ଶେଷରେ କହିବି ଯେ ସର୍ବପ୍ରଥମେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲକୁ ଦେଖିବା ପୂର୍ବରୁ ଟିକେ ଭଲ୍ କରି ଟିକେ ଦେଖିବେ, ଆର୍ ଭିଡିଓକେ ଶେଷ ପର୍ଯ୍ୟନ୍ତ ଦେଖିବେ, ଆଉ ଲାଇକ୍ ଏବଂ ସବସ୍କ୍ରାଇବ୍ କରବେ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ମହୁଲକୋଟ ନାଟକରେ କେନ୍ ଭୂମିକାରେ ଅଭିନୟ କରବେ, ଆଜି ଫାଷ୍ଟ କରି କରବେ ନା ଆଗକେ କରିଥିଲେ, ସେ ବିଷୟରେ କିଛି ଜାଣମା। ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୋର୍ ପରିଚୟ ହଉଛେ କର୍ଲାଗୁଡ଼ା। ଆଜ୍ଞା। ଥାନା ଦେଭୋଗ। ଆଜ୍ଞା। ଆଉ ଛତିଶଗଡ଼ ରାଜ୍ୟ। ତ ଆପଣ ଏ ମହୁଲକୋଟ ନାଟକରେ ମାନେ ଅଭିନୟ କେବେଠାରୁ କରୁଛନ୍? ଆଜ୍ଞା, ପ୍ରଥମ କରି ଆଜି ଆସିଛି। ପ୍ରଥମ କରି କରବେ? ହଏ। ପ୍ରଥମ ଆଜ୍ଞା। ଆଜ୍ଞା, କରିଥିଲି ଆମର ଧବଳ ଦାସରେ ରାଣୀ ପାର୍ଟ ଗୋଟେ କରିଥିଲି। ଆଜ୍ଞା। ତାପରେ ନିକି ତ୍ରିନାଥ ପାଣିଗ୍ରାହୀ ରାକ୍ଷସ ରୋଲ୍ କରିଥିଲି ତାଙ୍କର ନାଟରେ। ଆଜ୍ଞା। ଆଉ ଗଲା ବର୍ଷେ ଶ୍ରୀକର ଛତ୍ରିଆ ତାଙ୍କର ରାଜା ପାର୍ଟ ଗୋଟେ କରିଥିଲି। ଆଜ୍ଞା। ଆଉ ଏଇ ବର୍ଷ ମହୁଲକୋଟ? ଏଇ ବର୍ଷ ମହୁଲକୋଟରେ ଅଭିନୟ କରବେ? ଭିଲେନ ଅଭିନୟ କରବି ବୋଲି ଭାବି ଦେଖୁଛେ। ଆଜ୍ଞା। ହଏ। ତ କେତେ ଖୁସି ଲାଗୁଛେ ଆଜ୍ଞା? ଖୁସି ତ ଲାଗୁଛେ ଆଜ୍ଞା, କଳାକାରକେ ଆଜ୍ଞା, 20-30 ବର୍ଷ ହେଲା ଆଜ୍ଞା କରୁଛେ ଯେ, 17 ବର୍ଷରନୁ। ଆଜ୍ଞା, ଆଜ୍ଞା। ହଏ। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା, ଯେହେତୁ ଆପଣ ଭିଲେନ ଭୂମିକାରେ ଅଭିନୟ କରବେ। ତ ପାଖେ ଅଛନ୍ ଯେନ୍କି ମହୁଲକୋଟ ନାଟକର ସଦସ୍ୟ ମାନେ କର୍ମକର୍ତ୍ତା ଆଜ୍ଞା ମାନେ ଅଛନ୍, ତ କେନ୍ କେନ୍ ଭୂମିକାରେ ସେ ଆଜ୍ଞା ମାନଙ୍କର ଦାୟିତ୍ୱଟା ଅଛେ, ସେ ବିଷୟରେ କିଛି ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ପ୍ରଥମେ ତ ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ନମସ୍କାର। ଆଜ୍ଞା। ଆରୁ ସବୁ କଳାକାରକେ ମୋର୍ ବହୁତ ବହୁତ ନମସ୍କାର। ଆପଣଙ୍କର ପରିଚୟ ଆଜ୍ଞା? ମୋର୍ ପରିଚୟ ହଉଛେ ଆଜ୍ଞା, ମୋର୍ ଗାଁ ହଉଛେ ଧାରନୀଡୋଡ଼ା, ଆଜ୍ଞା। ପୋଷ୍ଟ ଅଫିସ ଗୋହରାପଦର, ଥାନା ଦେଭୋଗ, ଜିଲ୍ଲା ଗରିଆବନ୍ଦ, ଛତିଶଗଡ଼। ମୋର୍ ନାଁ ହଉଛେ ରୁଦ୍ର ଦୁର୍ଗା। ମୁଇଁ ମହୁଲକୋଟର ନାଟରେ କିବୋର୍ଡ ପ୍ଲେ କରସି। ଆଜ୍ଞା, ଆଜ୍ଞା। ଅର୍ଗାନ ମାଷ୍ଟର। ବର୍ତ୍ତମାନ ତାଙ୍କର ମହୁଲକୋଟ ନାଟକର ଯେନ୍ ଦିନୁ ଚାଲିଛେ, 3 ବର୍ଷ ହେଲା ଚାଲିକରି, ହଁ, ହଁ। ଏଇଟା ବର୍ତ୍ତମାନ 4 ନମ୍ବର ବର୍ଷ ହେ। ହଏ। ତ 3 ବର୍ଷ ଲୋକ ଆଗରୁ ବଜେଇଛନ୍ ନା ମଝିରୁ ବଜେଇ ଆସିଥିଲେ? ନାଇଁ, ପହଲାରୁ ବଜେଇଛେ। ପହଲାରୁ? ହଏ। ଆଉ ଏଇ ବର୍ଷ 25-26ରେ ବଜାବେ? ହଏ, ହଏ, ଏଇ ବର୍ଷ ବି ବଜାବି। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆଜ୍ଞା? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ବେଷ୍ଟ କରି ବେଲେ ଆପଣ କେନ୍ ସୁରରେ ଅଧିକା ବଜାସନ୍ ଆଜ୍ଞା? ମାନେ ଓଡ଼ିଆ, ହିନ୍ଦୀ, ଛତିଶଗଡ଼ି? ହିନ୍ଦୀ ସାର୍। ଆଜ୍ଞା, ଆଜ୍ଞା। ବହୁତ ବେଲେ ହିନ୍ଦୀ ସାର୍ ଆଜ୍ଞା। ଆପଣଙ୍କର ଫେମସ୍ ହିନ୍ଦୀ ସୁର? ମୋର୍ ଫେମସ୍ ସାର୍ ବେଲେ ଚନ୍ଦା ସିତାରେ। ଓହୋ, ହଁ। ଇ ଗାନା ଗୋଟେ ମୋର୍ ଫେମସ୍ ଗୀତ। ଆଜ୍ଞା, ଆଜ୍ଞା। ହଏ। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଏଇ ବର୍ଷ ବି ଆପଣ କାମ କରବେ। ତ ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍, ସେ ଆଜ୍ଞା ବୁଝମୁ। ଆପଣ ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୋର୍ ନାଁ ହଉଛେ ଗୁଡୁ ସୋରୀ। ଆଜ୍ଞା। ଥାନା ଦେଭୋଗ, ଜିଲ୍ଲା ଗରିଆବନ୍ଦ। ଆଜ୍ଞା। ଛତିଶଗଡ଼ରୁ ଆଜ୍ଞା। ଆଜ୍ଞା। କେନ୍ ଭୂମିକା ଅଭିନୟ କରସନ୍ ମହୁଲକୋଟ ନାଟକରେ? ଆଜ୍ଞା, ଏଇ ଭୂମିକା ମୁଇଁ କରସି କମେଡି ରୋଲ୍ ଆଜ୍ଞା। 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 କମେଡି ରୋଲ୍ ଗୋଟେ କରସନ୍ ନା, ଫାଷ୍ଟ କରସନ୍, କେବେ କରବେ? ହଏ, ଫାଷ୍ଟ ନୁ କରସି ନା ଆଜ୍ଞା, ଯେନ୍ ଦିନ ଉଦ୍ଘାଟନ କଲୁ ମହୁଲକୋଟର ନାଟ, ସେ ଦିନ ଏକା କରୁଛେଁ। କମେଡି କରବା ଭିତରେ ଆଉ କେନ୍ କେନ୍ ଦିନ ଯଦି କେନ୍ ଆକ୍ଟର ଯଦି ଅଭାବ ହେଇଛେ ବୋଲେ ସେ ଦିନେ ଅନ୍ୟ ଅଭିନୟ କରବା ଲାଗି ଆପଣ ସୁଯୋଗ ମିଲଛେ କି ନାଇଁ ବୋଲେ? ହଁ ଆଜ୍ଞା, ସବୁ ଯେନ୍ ଦିନେ ଯଦି କୌଣସି ଅସୁବିଧା ହେଇଯାଏ କେନ୍ ପିଲାକେ ବେଲେ ସବୁ ରୋଲ୍କୁ ମୁଇଁ କରିଦେସି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ, କାମ ଚଲାସି ନା ହୋ। କାମ ଚଲାସି। ହଏ। ହଏ, ଆର୍ ଏନ୍ତା ଗୋଟେ ଆମର୍ ମହୁଲକୋଟର ଶବର ବାବୁ ଟିକେ ତାର୍ ଘରେ ଯେନ୍ତା କି ଅସୁବିଧା ଥିଲା ଯେ 2 ବର୍ଷ ଖଣ୍ଡେ ମୁଇଁ ଚଲେଇଲି ଆଜ୍ଞା ଶବର ରୋଲ୍। ତ ଶବର ରୋଲ୍ ଭଲ୍ ଲାଗ୍ସି ନା ଆମର୍ କମେଡି କରବାର୍ ଲାଗି ଭଲ୍ ଲାଗ୍ସି? ନାଇଁ ଆଜ୍ଞା, ସବୁ ରୋଲ୍ ଭଲ୍ ଲାଗ୍ସି ନା। ଆଜ୍ଞା। ମନ୍ତ୍ରୀ ଲେଗନୁ କମେଡି ବି ଭଲ୍ ଲାଗ୍ସି, ଶବର ବି ଭଲ୍ ଲାଗ୍ସି, ରଜା ବି, ସବୁ ଭଲ୍। ଆଜ୍ଞା, ଆଜ୍ଞା। ଚାହେ ଖଣେକ ବି ହୋ କି ଲାଷ୍ଟ ପତେ ବି ହୋ। ରୋଲ୍ ରୋଲ୍ ନା ଆଜ୍ଞା। ରୋଲ୍ ନା ଆଜ୍ଞା। କମେଡିଟା ଦୁଇ ପଦ୍ ଶୁଣେବେ କି ଆଜ୍ଞା? ହଁ, ଶୁଣେଇଦେବି ଆଜ୍ଞା। ଝମେଲା, ଝମେଲା, ମହା ଝମେଲା। ଏମିତି ଝମେଲାରେ ମଣିଷ ମରିଯିବ ରେ ବାପା। କି କଠିନ ଯୁଗ ଆଇଲା ଯେ ମୋ ମାଇକିଣା ମୋ ଉପରେ ଝମେଲା ରଖିଦେଇ ସାମାନ୍ୟ କଥାରେ ସୁନାହାର, ସୁନାହାର କହୁଛନ୍ତି। କେଉଁ ଗଛରେ ଫଳିଛି ଯେ ମୁଁ ସାଙ୍ଗେ ସାଙ୍ଗ ତୋଳି ଆଣିଦେବି? ଏମିତି ଝମେଲାରେ ମଣିଷ ମରିଯିବ ରେ ବାପା। ହେଲେ ଭାଇନା, ମୋର ପରା ଭକୁଆ ହେବ ନାଇଁ, ଆରେ ତମେ କେବେ ବିଆ ହେବ ନାଇଁ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ସୁନ୍ଦର କମେଡିଟି ଆମର ଦର୍ଶକ ବନ୍ଧୁମାନକେ ଶୁଣେଇ ଦେଇଛନ୍। ଏ ବର୍ଷ ବି ତ 25-26ରେ ରହିବେ ଏଇନା ଆଜ୍ଞା ମହୁଲକୋଟ ନାଟକରେ? ହଁ, ଥିବି ନା ଆଜ୍ଞା, 25-26। ଆଜ୍ଞା, ଆଜ୍ଞା। ସବୁ ଥିବି ନା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ କିଛି ହସ ମଜାକରେ ଶୁଣେଇ ଦେଲେ, ଆପଣଙ୍କର ପରିଚୟ ଦେଲେ ଆଜ୍ଞା। ଆଉ 2025-26ରେ ଆଉ ଧମାକାଟା ସହିତ ଟିକେ ଆପଣ ସଂଘର୍ଷ ଜାରି ରଖନ୍ ଆଉ ଜୋର ସେ ଦର୍ଶକ ହସାବାର ଲାଗି ସତ ଚେଷ୍ଟା ରଖିଥିବେ। ହଁ, ସବୁ ଚେଷ୍ଟା କରବି। ଆଜ୍ଞା, ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆମର ପାଖେ ଆଜ୍ଞା ଜଣେ ଅଛନ୍, ମହୁଲକୋଟ ନାଟକରେ ତାଙ୍କର ଭୂମିକା କେନ୍ଟା ଅଛେ ସେ ବିଷୟରେ କିଛି ଜାଣମା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ସ୍ୱାଗତ। ସ୍ୱାଗତ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହଉଛି କ୍ଷୀରସିନ୍ଧୁ ସୋମ। ଆଜ୍ଞା। ଗାଁ ସିତଲିଜୋର। ଆଜ୍ଞା। ଥାନା ଦେଭୋଗ, ଜିଲ୍ଲା ଗରିଆବନ୍ଦ, ଛତିଶଗଡ଼। ଏ ମହୁଲକୋଟ ନାଟକରେ ଆପଣ କେନ୍ ମାନେ ଦାୟିତ୍ୱରେ ଅଛନ୍? ମାନେ ବ୍ୟାକଗ୍ରାଉଣ୍ଡ ନେ କରସନ୍, ସିଙ୍ଗିଂ କରସନ୍ ନା ମାନେ ମ୍ୟୁଜିକରେ ଅଛନ୍ ନା ସାଉଣ୍ଡ ମାଷ୍ଟରରେ ଅଛନ୍, ସେ ବିଷୟରେ କିଛି କହୁନ୍। ସାଉଣ୍ଡ ମାଷ୍ଟର ନେ ଅଛି। Sound master. ହଁ, ନିଜେ ସାଉଣ୍ଡ ସେଟ୍ ଅଛି। ଆଜ୍ଞା। ମୋ ନିଜରଟା ଏଇ ବର୍ଷ ମହୁଲକୋଟ ଗ୍ରାମରେ ନାଟ ଅନୁଷ୍ଠାନ ନେ କରବେ। କରବେ। ଆପଣ କେତେ ଦିନ ହେଲା ଏଇ ମହୁଲକୋଟରେ ଅଛନ୍? ଏଇ ବର୍ଷ ନୂଆ କରି। ପ୍ରଥମ କରି ଅଛନ୍? ପ୍ରଥମ କରି। ତ କେତେ ଖୁସି ଲାଗୁଛେ ଆମର ଏଇ ଦର୍ଶକ ମାନେ ତାଙ୍କର ଅଭିନୟ ଯେନ୍ ଦେଖାସନ୍, ଆପଣ ତ ଲାଇଟିଂ ବ୍ୟାକଗ୍ରାଉଣ୍ଡରେ ବି ଥିସନ୍, ତ ସେଟା ମାନେ କେତେ ଖୁସି ଲାଗ୍ସି ଆପଣ ଥିସନ୍? ନାଇଁ ଆଜ୍ଞା, ଖୁସି ବେଲେ ଏବେ ଆଖେ ଅନେକ ନାଟ ନେ ପିନ୍ ଯାଉଥିନୁ। ଆଜ୍ଞା, ଆଜ୍ଞା। ଏବେ ଇ ବର୍ଷ ସାମନେ ଅଛେ, ଏଥିଲାଗି ବେଶୀ ଖୁସି ନାଇଁ, ଆର୍ କାଣା ଖୁସି କହିବି ତା। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, 25-26 ଭିତରେ ରହିବେ ଆଜ୍ଞା। ହଏ, ହଏ। ଆଜ୍ଞା। ଆଚ୍ଛା, ବହୁତ ଧନ୍ୟବାଦ। ଇ ମାନେ 25-26 ଲାଗି ତାଙ୍କର ବାର୍ଷିକ ବୈଠକ ହେଇଥିଲା, ଆଉ ସେ ବୈଠକରେ ବି ମାନେ ଆଜ୍ଞା ମାନେ ଆସିଥିଲେ, ଆଉ ସାଉଣ୍ଡ ଆଜ୍ଞା ବି ଆସିଥିଲେ, ଆଉ ସାଉଣ୍ଡ ବି 25-26ରେ ଚଲାବି ବୋଲିକରି ସେ ଆଜ୍ଞା ବି ତାଙ୍କର ପ୍ରତିଶ୍ରୁତି ରଖିଲେ। ଦର୍ଶକ ବନ୍ଧୁ, ଆଉ ଜଣେ ଅଛନ୍ ଆମର ମହୁଲକୋଟ ନାଟକରେ କେନ୍ ଭୂମିକାରେ ଅଭିନୟ କରସନ୍ ସେ ବିଷୟରେ ଜାଣମା। ଆଜ୍ଞା ଟିକେ ତ ପୁରା କମ୍ ବୟସର ପୁରା ଦିଶୁଛନ୍, ହିରୋ ବି କଲେ ବି ସୁଟ୍ କରବା ଆଜ୍ଞାକେ। ତ ଆଜ୍ଞା। ମୁଇଁ ମନ୍ତ୍ରୀ ରୋଲ୍ କରସି, ସୁରୁନୁ ବେଲେ ଓପନିଂ ନୁ ମୁଇଁ କରିଥିଲି। ଆଜ୍ଞା। ଏଇ ଅପ୍ଟେ ସପ୍ଟେ ମୁଇଁ କାମ ଚଲାସି ନା। ହଁ। ବେଲେ ଆଉ ତାରପରେ ଆଉ କେନ୍ ଅଭିନୟ କରସନ୍? ତାପରେ ନାଇଁ ନା, ଖାଲି ମନ୍ତ୍ରୀ ରୋଲ୍ ଖାଲି ହେ ନା। ହଏ, ହଏ। ଖୁସି ଲାଗ୍ସି? ବହୁତ ଖୁସି ଲାଗ୍ସି ବେଲେ। ମନ୍ତ୍ରୀ ରୋଲ୍ ଶ୍ରେଷ୍ଠ ହେ ନା, କଲି। ହଏ, ହଏ। ମନ୍ତ୍ରୀ ରଜା ବଡ଼ ନିସି। ହଏ। ମନ୍ତ୍ରୀ ଏକା ଆଗକେ ବଢ଼ସି, ଆଉ ମନ୍ତ୍ରୀ ଦ୍ୱାରା ସବୁ ଚାଲୁଛି। ହଏ, ହଏ। ଆପଣ ଏନ୍ତା କଳାକେ ଦେଖଉଛନ୍ ଯେ ପ୍ରଥମରୁ କରସନ୍ ନା ଇ ନାଟରେ ନା ଏବେ ବର୍ତ୍ତମାନ ଅଛନ୍? ନାଇଁ, ପ୍ରଥମ ନୁ। ବେଲେ ଫାଷ୍ଟ ନୁ। ଆଚ୍ଛା, ଫାଷ୍ଟରୁ ଅଛନ୍? ହଏ, ହଏ। ତ ବହୁତ ଖୁସି ଲାଗଲା, କାଏଁ ବୋଇଲେ ମନ୍ତ୍ରୀ ରୋଲ୍ କରୁଛନ୍, ଆଗକେ ଏନ୍ତି କଳା ପ୍ରତି ଜାରି ଥାଉ, ଏନେ ସାହସ ହେଲା, ଆଉ ଟିକେ ଆଗକେ ବି ସାହସ ହେବା। ତ ଆସ୍ତେ ଆସ୍ତେ ତ ଆପଣ କଳାରେ ଯଦି ଜଡ଼ିତ ହେଇଛନ୍, ଅନ୍ୟ କଳା ବି କରବାର୍ ଲାଗି ଆପଣକେ ଇଚ୍ଛା ପ୍ରକାଶ ଲାଗ୍ବା ଆଜ୍ଞା। ହଏ, ହଏ। ତ ବହୁତ ଧନ୍ୟବାଦ ଆଜ୍ଞା, ଏଇ ଭଳିଆ ଆଜି ବି 25-26ରେ ବି ତାଙ୍କର ନାଟରେ ଅଭିନୟ କରବେ। ତ ଏଇ ବର୍ଷ ବି ତ ନୂଆ ମଡେଲରେ ନାଟଟା ହଉଛେ ଆମର୍ ମହୁଲକୋଟ ନାଟକଟା, ଯେନ୍କି ନାରୀ ଅଭିନେତ୍ରୀ ଆସବେ। ତ ସେଇ ପାଶେ ଦର୍ଶକ ବନ୍ଧୁ ଟିକେ ଆମର୍ ଚ୍ୟାନେଲକେ ଭଲ୍ କରି ଦେଖବାକେ ଭଲ୍ ପାଉଥିବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ମାନେ ଅଛନ୍, ତ ତାଙ୍କର ଠାରୁ ପରିଚୟ ଟିକେ ଜାଣମା, ଆଉ ସେ ଆଜ୍ଞା କେନ୍ ଭୂମିକାରେ ଏଇ ମହୁଲକୋଟ ନାଟକରେ ଅଭିନୟ କରବେ ସେ ବିଷୟରେ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁମାନକେ ମୋର୍ ନମସ୍କାର। ମୋର୍ ନାଁ ହଉଛେ ସୁରଜ ମାଝୀ। ମୋର୍ ଗାଁ ହଉଛେ ବନାମହୁଲ, ଚନ୍ଦାହାଣ୍ଡି ବ୍ଲକ, ନବରଙ୍ଗପୁର ଡିଷ୍ଟ୍ରିକ୍ଟ। ତ ଏଇ ମହୁଲକୋଟ ନାଟକରେ ଆପଣ ମାନେ ଇ ବର୍ଷ କରବେ ନା ଆଗରୁ ଅଭିନୟ କରବା ଲାଗି ଅଛନ୍? ଆଗରୁ ବି କରିଛେଁ ଗୋଟେ ବର୍ଷ। କେତେ ବର୍ଷ ଖଣ୍ଡେ ହେଲା? ଏଟା 2 ବର୍ଷ ହେଲା। 2 ବର୍ଷ ହେଲା? ହଁ। ଆଉ ଇ ବର୍ଷ ବି ରହିବେ? ହଁ। କେନ୍ ଭୂମିକାରେ ଅଭିନୟ କରସନ୍? ମୁଇଁ ମହୁଲକୋଟ ନାଟକ ନେ ଦାସୀ ଭୂମିକାରେ ଅଭିନୟ କରସି। ଓହୋ। କେତେ ଭଲ୍ ଲାଗ୍ସି ଦାସୀ ଭୂମିକାରେ ଅଭିନୟ କରବାର୍? ଖୁବ୍ ଭଲ୍ ଲାଗ୍ସି। ଆଉ ଆପଣଙ୍କର ସେ ଯେନ୍ ସେ ଜେମା ବାପା ମାନେ ବସନ୍, ସାଙ୍ଗସାଥି ନାଇଁ ନା କି? ନାଇଁ ଆସଲା। ନାଇଁ ଆସଲା? ହଁ। ଦର୍ଶକ ବନ୍ଧୁ, ବହୁତ ଖୁସି ଲାଗଲା, ଯେନ୍ କି ଆମର୍ ଆଜ୍ଞା ବି ଜଣେ ଦାସୀ ଭୂମିକାରେ ଅଭିନୟ କରସନ୍ ଆଉ 2 ବର୍ଷ ହେଲା କରୁଥିଲେ। ତ ଏଇ ବର୍ଷ ବି ବର୍ତ୍ତମାନ ସେମାନେ ରହିବେ ଏଇନେ। ତ ବହୁତ ଖୁସି ଲାଗଲା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣ ଯେନ୍ ଦୁଇ ପଦ କହିଲେ, ସେଥିଲାଗି ଆପଣକେ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଦର୍ଶକ ବନ୍ଧୁ, ଆଉ କଳାକାର ଆଜ୍ଞା ମାନେ ଅଛନ୍, ତାଙ୍କର ଠାରୁ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୁଇଁ ଆଜ୍ଞା ମହୁଲକୋଟରୁ, ଆମର୍ ପୋଷ୍ଟ ଚିଚିଆ ହଉଛି। ଆଜ୍ଞା। ବ୍ଲକ ଦେଭୋଗ, ଆଜ୍ଞା। ଜିଲ୍ଲା ଗରିଆବନ୍ଦ, ଛତିଶଗଡ଼। ଆପଣଙ୍କର ନାଁ ଆଜ୍ଞା? କୁଞ୍ଜ ବିହାରୀ ଧ୍ରୁବା। ଧ୍ରୁବା। ଏଇ ନାଟରେ ଆପଣ କେନ୍ ଅଭିନୟ କରସନ୍ କି କେନ୍ତା ସହଯୋଗରେ ଅଛନ୍? ନାଇଁ, ନାଇଁ, ସବୋ ରୋଲ୍ କରସି ଆଜ୍ଞା। 2 ବର୍ଷ ଖଣ୍ଡେ କଲି ଆରୁ ଗୋଟେ ବର୍ଷ ନି କରି। ଆଜ୍ଞା, ଏଇ ବର୍ଷ କରବେ 25-26ରେ? ହଏ, କର୍ମା। ଆଜ୍ଞା, ଆଜ୍ଞା। ସବୋ ରୋଲ୍ ତ ବଢ଼ିଆ ରୋଲ୍ ଗୋଟେ ଆଜ୍ଞା, ତାଙ୍କର ଭାଷା ବି ଠିକ୍। ତ ଆମର ସମ୍ବଲପୁରୀ ଭାଷା ଭଲିଆ ଲାଗ୍ସି। ହଁ। ଯାହା ହେଲେ ବି ତ ଏବେ ବର୍ତ୍ତମାନ ମାନେ ଆମେ ଯଦି ଜଙ୍ଗଲିଆ ଲୋକେ ଦେଖମୁ ବେଲେ ଦେଖବାକେ ବହୁତ ମାନେ ଇଚ୍ଛା ପ୍ରକାଶ ଲାଗ୍ସି। ହଁ। କି ଆମର ମୋବାଇଲ ମାଧ୍ୟମରେ ବି ଦେଖିଲେ ଖୁସି ଲାଗ୍ସି। ତ ସେନର୍ ଗୀତଟିଏ ଯଦି ଶୁଣିଦେବେ କି ଡାଇଲଗ୍ ବି ଦୁଇ ପଦ ଶୁଣିଦେଲେ ଟିକେ ଖୁସି ଲାଗତା ଆଜ୍ଞା। ହୋ ଧନ ଯାଉଅଛେ ମୁଇଁ ଖମନ ବୁଲି ରେ ଗଲାର ମାଲି। ଏ ଧନ ଯାଉଅଛେ ମୁଇଁ ଖମନ ବୁଲି ରେ ଗଲାର ମାଲି। ନାଇଁ ଦେଖି ତୋ ଚନ୍ଦ୍ର ବଦନ, ଗୁଲେ ଘାଟି ହେସି ମୋର୍ ଜୀବନ ସୁନା, ତୁଇ ମୋର୍ ସତେ ଆକାଶ ପରୀ ରେ ଗଲାର ମାଲି। ହୋ ଧନ ଯାଉଅଛେ ମୁଇଁ ଖମନ ବୁଲି ରେ ଗଲାର ମାଲି। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍, ତାଙ୍କର ଠାରୁ ଦୁଇ ପଦ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ଦିନେଶ ବୈଷ୍ଣବ, ମୋର୍ ଗାଁ ମହୁଲକୋଟ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଇନେ କାଣା କରସନ୍ ଆଜ୍ଞା? ଇନେ ବେଲେ ତ ଆଜ୍ଞା ସହଯୋଗୀ ହିସାବରେ, ଆଉ କେନ୍ ଦିନେ କେନ୍ କଳାକାରର ଅସୁବିଧା ହେଲା ବେଲେ କେନ୍ ରୋଲ୍ ଫୋଲ୍ ବି ଟିକେ କରିଦେସି ବଲ ତ। ଆଜ୍ଞା, ଆଜ୍ଞା। ଆଉ ଇନେ ତ ପରମାନେଣ୍ଟ ନାଇଁ ରହିପାରବା। ନାଇଁ ରହି ଆଜ୍ଞା। ହଏ, କଥା ସେଟା। ମୋରଟା ଟିକେ ପୂଜା ପାଠ ରହିସି ତ ଆଜ୍ଞା। ଆଜ୍ଞା। ଆର୍ ଆପଣ ତ ଜାନିଛନ୍, ମୁଇଁ ଟିକେ କୀର୍ତ୍ତନ ଟିକେ କରସି। ସଂକୀର୍ତ୍ତନରେ ବି ଯାଏସି। ଆଜ୍ଞା, ଆଜ୍ଞା, ଆଜ୍ଞା। ତ ଏଇ ମହୁଲକୋଟ ନାଟକରେ କେନ୍ ଦିନ ଯଦି ଅଭାବ ହେଲା, କେନ୍ ଭୂମିକା ଟିକେ ଭଲସେ କରିପାରିଛନ୍ ଆଜ୍ଞା ଆପଣ? ତ ପହଲା ପ୍ରଥମ ଥର ଆଜ୍ଞା ମୁଇଁ ସେ ଆମର୍ ରତ୍ନାକର ଦାଦା ଯେନ୍ଟା ରାଣୀ ରୋଲ୍ କରସନ୍, ସେ ନେଇ କରବାର୍ ଦିନ ଅସୁବିଧା ହେଲା ଦିନ ସେଟା ପହଲା ଷ୍ଟେଜ୍ କରିଥିଲି। ଆଜ୍ଞା। ତାପରେ ପରେ ଗଲା ବର୍ଷ ଆମର୍ ଯେନ୍ ଘଣ୍ଟି ରୋଲ୍ କରସନ୍, ଆଜ୍ଞା। ତ ସେମାନେ ଟିକେ ଅସୁବିଧା ହେଲା କେ ଏଇଟା ପାଞ୍ଚ ଛଅ ପେଣ୍ଡାଲ ସେଟା ଘଣ୍ଟି ରୋଲ୍ କରୁଥିଲି ସେଟା। କରିଥିଲେ ଆଜ୍ଞା। ହଇ। ତ ଆପଣ ତ ପହରିରେ ଯାଏସନ୍ ଆଜ୍ଞା, ମୁଇଁ ତ ବିଶେଷ କରି ବି ଜାଣିଛେ। ଆଜ୍ଞା, ଆଜ୍ଞା। ପହରି ଟିକେ ସ୍ୱର ଟିକେ ଶୁଣେଇଦେଲେ ଠିକ୍ ହେତା। ଏଟା ତ ଆଜ୍ଞା ନାଟରେ ଅଛି ନା, ନାଟର ଗୀତ ଆର୍ କେଡେ ବୋଲଛ ତ। ନାଇଁ ଆଜ୍ଞା, ଯଦି ହେଲେ ଯଦି ବି କଳାକାର ତ ସବୁ କଳାକାର ସାମିଲ ହେ ନା। ଆଜ୍ଞା, ଆଜ୍ଞା। ଏନେ ଯେନ୍ତା କଳାକାର ହେଲେ ବି ଆଜ୍ଞା ଗୋଟେ ହରିନାମ ବି ତ ମହାମନ୍ତ୍ର ବି ଟିକେ ତ ଶୁଣବାର ନିହାତି ଆଜ୍ଞା। ହରିନାମ କହିଦେବେ ନା, ନାମ କହିଦେବେ ନା କି ଆଜ୍ଞା? ଆଜ୍ଞା। ଗୀତ ମାଧ୍ୟମରେ କହନ୍। ମାଳି କଳ ମତେ ଯୋଉ ବଗିଚାରେ, ସେ ବଗିଚା ଯଦି ଅଦିନେ ଉଜୁଡ଼େ। ମାଳି କଳ ମତେ ଯୋଉ ବଗିଚାରେ, ସେ ବଗିଚା ଯଦି ଅଦିନେ ଉଜୁଡ଼େ, ସଜେଇବ ଟିକେ ଚକାଆଖିରେ, ଏଇ ଅଳି ଛାମୁରେ ଠାକୁରେ, ଏଇ ଅଳି ଛାମୁରେ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଯେହେତୁ ଯାହା ହେଲେ ବି ତ ଆମେ ସମସ୍ତେ ଆମର ଆରାଧ୍ୟ ଦେବତା ଜଗତର ନାଥ ଜଗନ୍ନାଥ, ଆଉ ସେ ଜଗନ୍ନାଥଙ୍କର ଭଜନଟି ଆମର ଦର୍ଶକ ବନ୍ଧୁମାନେ ଶୁଣିଥିଲେ, ତାହେଲେ ବହୁତ ଖୁସି ଆଜ୍ଞା, ବହୁତ ଧନ୍ୟବାଦ। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ଅଛନ୍ ଯେନ୍କି ମହୁଲକୋଟ ନାଟକରେ ସେ ଆଜ୍ଞାଙ୍କର ବି ବିଶେଷ କିଛି ଅବଦାନ ଅଛେ, ତ ସେ ବିଷୟରେ କିଛି ଜାଣମା, ତାଙ୍କର ପରିଚୟ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ହଉଛେ ଗ୍ରାମ ମହୁଲକୋଟ, ଚୈତନ ରାମ ଧ୍ରୁଆ। ଆଜ୍ଞା। ତ ଆଜ୍ଞା। ମୁଁ ଇ ନାଟରୁ ଯେ 3 ବର୍ଷ ହେଇଗଲା, 3 ବର୍ଷର ପରେ ମୁଇଁ ଯାଉଛେ ଆଉଛେ ଯେ ସିଧା ଆମେ ଯିକରି ଇ କଳାକାର ମାନଙ୍କର ସଙ୍ଗେ ଯିକରି ଆସୁଛୁଁ, ଆଉ ସହଯୋଗ ଟିକେ କରୁଛୁଁ। ଆଜ୍ଞା, ଆଜ୍ଞା। ତ ଭଲସେ ଯାଉଛନ୍, ଭଲସେ ଆସୁଛନ୍? ହଁ, ଭଲସେ ଯାଉଛୁ, ଭଲସେ ଆଉଛୁ। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଏଇଭଳି ଆପଣଙ୍କର ମାନେ ସହଯୋଗ ଥାଉ, ଆପଣଙ୍କର ମତାମତ ଏନ୍ତା ଦଉଥିଅନ୍ ଦର୍ଶକ ପ୍ରତି, ଯେନ୍କି ତାଙ୍କର ମହୁଲକୋଟ ନାଟକର ଯେନ୍ କଳାକାର ମାନକେ ଉତ୍ସାହିତ କରୁଥିଅନ୍ ଆଜ୍ଞା। ଆଜ୍ଞା। ତ ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଖୁସି। ଆଜ୍ଞା। ତ ଆମର ପାଖେ ଯେନ୍ ଆଜ୍ଞା କି ଜାଣିପାରୁଥିବେ, ମହୁଲକୋଟ ନାଟକ ଯେନ୍ ଆଜ୍ଞା ଦେଖିଛନ୍, ସେ ଆଜ୍ଞା ନିହାତି ଭାବରେ ଜାଣିପାରୁଥିବେ ଯେ ମହୁଲକୋଟ ନାଟକରେ ଆଜ୍ଞାଙ୍କର କେନ୍ ଅଭିନୟ କରସନ୍, ତ ସେ ବିଷୟ ସବୁ ଜାଣିଥିବେ। ତ ଆସନ୍ ତାଙ୍କର ଠାରୁ ପରିଚୟ ଜାଣମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛି ଜଗତରାମ ସେଠୀ। ସାର୍। ଗ୍ରାମ ପିପଲା, ଆଜ୍ଞା। ପୋଷ୍ଟ ଗଡ଼ିଆଜୋର, ଆଜ୍ଞା। ଥାନା ଧର୍ମଗଡ଼, ଆଜ୍ଞା। ଜିଲ୍ଲା କଳାହାଣ୍ଡି। ଆଜ୍ଞା। ତ ଏଇ ମହୁଲକୋଟ ନାଟକରେ ଆପଣ ମାନେ କେତେ ବର୍ଷ ହେଲାନ ଅଛନ୍? ପ୍ରଥମ ଯେନ୍କି ଷ୍ଟାର୍ଟିଂ ହେଲା ସେ ଦିନୁ ଅଛନ୍ ନା ବର୍ତ୍ତମାନ ମଝିରୁ ରହିକରି ଅଛନ୍ ଆଜ୍ଞା? ଦେଖନ୍ତୁ, ମୋର୍ ଜୀବନରେ ଅନେକ କିଛି ନାଟକୁ ନିର୍ଦ୍ଦେଶନା ଦେବା ପରେ, ଆଜ୍ଞା। ମଝିରେ ମୁଇଁ ଛାଡ଼ି ଦେଇଥିଲି। ଆଜ୍ଞା। ତାର୍ ପରେ ଯେତେବେଲେ ମହୁଲକୋଟରେ ନାଟ ଆରମ୍ଭ କଲେ, ସେଦିନ ଠାରୁ ମୁଇଁ ଏଇ ନାଟରେ ମଧ୍ୟ କିଛି ନିର୍ଦ୍ଦେଶନା ଦେଇକରି ନାଟଟାକୁ ଆଗକୁ ନେବା ପାଇଁ ମୁଇଁ ଚେଷ୍ଟା କଲି। ଆଉ ପ୍ରଭୁ ଆଉ ମା ଭଣ୍ଡାର ଘରିଆଣୀ ସାନପାଟଙ୍କର ଆଶୀର୍ବାଦରୁ ଆଜି କଳାଟା ମହୁଲକୋଟର ଫୁଟି ଉଠୁଛେ। ଆଜ୍ଞା, ଆଜ୍ଞା। ଏଇଟା ମୁଇଁ ବହୁତ ଗୌରବାନ୍ୱିତ। ଆଜ୍ଞା। 2025-26ରେ ବି ତ ଆଜ୍ଞା ଗୋଟେ ନୂଆ ଧରଣର ନାଟଟା, ଯେନ୍କି ମହୁଲକୋଟ ନାଟ ଚାଞ୍ଚଲ୍ୟ ସୃଷ୍ଟି କରିମି ବୋଲଛନ୍, ଯେନ୍କି ନାରୀ ଭୂମିକାରେ ଅଭିନୟ କରବେ ନାରୀ ଅଭିନେତ୍ରୀ। ତ ସେ ବିଷୟରେ ମାନେ କେତେ ଖୁସି ଅଛନ୍ ଆଉ ଆପଣ ଆଗକେ ଦର୍ଶକ ଲାଗି କାଣା କିଛି ଖୁସିର ମାହୋଲଟା? ବହୁତ ଖୁସିର କଥା ଆଜ୍ଞା। ଆଜ୍ଞା। ଦେଖନ୍ତୁ, ଆମେ ପ୍ରଥମ ବର୍ଷେ ଯେତେବେଲେ ନାଟଟା ଆରମ୍ଭ କଲୁ, ଆଜ୍ଞା। ସେତେ ସମୟରେ ଆମର 133 ପେଣ୍ଡାଲ ଯାଇଥିଲା। ଆଜ୍ଞା। ଆଉ ଦ୍ୱିତୀୟ ବର୍ଷରେ ଆମର 88 ପେଣ୍ଡାଲ ହେଲା। ଆଜ୍ଞା। କିନ୍ତୁ ଏ ବର୍ଷ ଆମେ କେନ୍ତି କରି ଦର୍ଶକଙ୍କ ମନରେ ଏ ମହୁଲକୋଟ ମାଟିର ନାଁଟାକୁ ଯେମିତି ଛାଇଯିବ, ସେହିପରି ଆମେ ପ୍ରଗାଢ଼ ଚେଷ୍ଟା କରି ନାରୀ ଅଭିନେତ୍ରୀଙ୍କର ସହିତ ତାଳମେଳ ଦେଇ ଆମ ନାଟଟାକୁ ଆଗକୁ ଉଠାଇବା ପାଇଁ ଆମେ ବିଶେଷ ଆଗ୍ରହୀ ଅଛୁଁ। ଆଜ୍ଞା। ତ ଏବେ ବି 2025-26ରେ ବି ମାନେ ଜୋରଦାରର ସହିତ ଟିକେ ନାଟ ଟିକେ ଆଗକେ ବଢ଼ବା ବୋଲି ଆଶା ବିଶ୍ୱାସ ଅଛେ ଆଜ୍ଞା। ହଁ, ମୁଇଁ ଏ ନାଟର ଖଳନାୟକ ଭୂମିକା କରେଁ। ଆଜ୍ଞା। ଆଉ ମୋର୍ ରୋଲର ନାଁ ହଉଛି ଘଣ୍ଟି। ଆଜ୍ଞା। ମୁଁ ସବୁବେଲେ ଖଳନାୟକ ରୋଲ କରେ। ଆଜ୍ଞା, ଆଜ୍ଞା। ଏଇ ନାଟରେ, ଆଉ ଅନ୍ୟ କିଛି ନାଟରେ ତ ଅନ୍ୟ କିଛି ଉପଦେଶ। ତ ବହୁତ ଖୁସି ଲାଗଲା ଆଜ୍ଞା, ଆପଣ ତ ଘଣ୍ଟି ରୋଲ କରସନ୍। ହଏ, ହଏ। ଏଇ ଶ୍ରାବଣ ମାସରେ ଘଣ୍ଟି ଘଣ୍ଟ ଘଣ୍ଟ କରସନ୍। ଆଜିକାଲି ତ ନିହାତି ମାସ ଗୋଟେ। ତ ସେନ ଟିକେ ଡାଇଲଗ ପଦେ ଆମର ଦର୍ଶକ ବନ୍ଧୁ ମାନେ ଶୁଣେଇ ଦିଅନ୍ ଆଜ୍ଞା ଘଣ୍ଟିର। ଠିକ ଅଛି ଆଜ୍ଞା। ଆଜ୍ଞା। ରାଜା, ତୁ ଭାବିଥିଲୁ ନାରୀ ନିଆଁ, ତୁ ଜମା ଚିହ୍ନି ପାରୁନୁ ଏ ଘଣ୍ଟିର କରାମତିକୁ। ମୁଁ ଏମିତି ନିଆଁ ଲଗାଇବି ଯେ ହନୁମାନଙ୍କର ଲାଙ୍ଗୁଡ଼ର ନିଆଁରେ ସ୍ୱର୍ଣ୍ଣମୟ ଲଙ୍କା ଧ୍ୱଂସ ହୋଇଯାଇଥିଲା, ଅର୍ଜୁନଙ୍କର ଗାଣ୍ଡିବ ଅସ୍ତ୍ରରେ ଖାଣ୍ଡବ ବନ ପୋଡ଼ି ଯାଇଥିଲା, ଆଉ କପିଳ ଋଷିଙ୍କର ନେତ୍ରାନଳରେ ସଗର ବଂଶ ପୋଡୁଥିଲେ ଉଠୁଥିଲେ। ରାଜା, ତୁ ଜାଣିପାରିନୁ ଏ ଘଣ୍ଟିର କରାମତିକୁ। ଦିନେ ନା ଦିନେ ମୁଁ ଉଠ କହିଲେ ଉଠିବୁ, ବସ କହିଲେ ବସିବୁ। କାରଣ ମୋ ଭଉଣୀ ବାସନ୍ତୀ ଆଜ ଦିନ ହେଲା ତୋର ଅର୍ଦ୍ଧାଙ୍ଗିନୀ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର ଲାଗଲା, ଯେହେତୁ ସୁନ୍ଦର ଡାଇଲଗଟିଏ ଆମର ଦର୍ଶକ ବନ୍ଧୁମାନଙ୍କୁ ଶୁଣେଇଦେଲେ। ତ ଆଜି ଯେନ୍ ବାର୍ଷିକ ବୈଠକଟା ହେଇଥିଲା ଆପଣଙ୍କର ଯେନ୍ ମହୁଲକୋଟ ନାଟକର, ହଁ ଆଜ୍ଞା। ତ ଏଇନେ କେନ୍ କେନ୍ ଆଲୋଚନା ହେଲା ଆଉ କେତେ ସୁରୁଖୁରୁ ଭାବରେ ହେଲା, ସେ ବିଷୟରେ କିଛି କହନ୍ ଆମର ଦର୍ଶକ ବନ୍ଧୁମାନଙ୍କୁ। ଦେଖନ୍ ଆଜ୍ଞା, ଆଜ୍ଞା। ଦୀର୍ଘ 3 ବର୍ଷ ମୁଇଁ ଏଇନେ ରହିକରି, ଆଜ୍ଞା। ଏ ନାଟଟାକୁ ଚଲେଇ ଆସିଥିଲୁ। ଆଜ୍ଞା। ଆଜି ଆମର ଯେନ୍ ସଭାନେତ୍ରୀ ଜଣେ ଆସିକରି ଆମର ନାଟରେ ବା ଆମର ଅନୁଷ୍ଠାନରେ ଯୋଗଦାନ କଲେ, ତତ୍ସଙ୍ଗେ ଆମର ଗ୍ରାମବାସୀ ସମସ୍ତେ ଆସିକରି ଏକସ୍ୱରରେ ବସିକରି ମା ଭଣ୍ଡାରୁଣୀ ସାନପାଟକର ପୂଜା ଅର୍ଚ୍ଚନା ହେଲା। ଆଜ୍ଞା। ତାପରେ ଅନେକ କିଛି ଭଲ ମନ୍ଦ କିପରି ହିସାବରେ ଆମେ ନାଟଟାକୁ ଆଗକୁ ଗଢ଼ି ଚାଲମୁ, ଆଉ ଅନ୍ୟ ଜାଗାରେ ଗଲେ ମଧ୍ୟ ଆମର କିପରି ଶାନ୍ତି ଶୃଙ୍ଖଳାର ପରିବେଶ ରହେବା, ସେ ସବୁ ବାବଦରେ ଆମେ ସମସ୍ତେ କଥୋପକଥନ କଲୁ ଆଲୋଚନା ମାଧ୍ୟମରେ। ତାପରେ ସମସ୍ତଙ୍କଠୁ ଆମେ ଆଶ୍ୱାସନ ପଦ ପାଇଲୁ। ଆଜ୍ଞା। ଗାଁର ପାଞ୍ଚ ଲୋକ ମଧ୍ୟ ସମସ୍ତେ କହିଲେ ଯେ କଳାର ବିକାଶ ହଉ। ଆଜ୍ଞା। ତ ଏଥିରେ ମୁଇଁ ବିଶେଷ ଗୌରବାନ୍ୱିତ। ଆଉ ଏ ନାଟଟା କେନ୍ତି କରି ଆମେ ଆଗକୁ ବଢ଼େମୁ, ସେଇ ପ୍ରଗାଢ଼ ଚେଷ୍ଟାରେ ବର୍ତ୍ତମାନ ମୋର ଶରୀରକୁ ମୁଁ ଗଠନ କରିବାକୁ ଯାଉଛି। ଆଜ୍ଞା, ତ ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର। ତ ଦର୍ଶକ ବନ୍ଧୁ ଦେଖୁନ୍, ତାଙ୍କର ଯେନ୍କି ସୁନ୍ଦର ଭାବରେ ବୈଠକ ହେଇଥିଲା, ଆଉ ସେ ବୈଠକରେ ସେମାନେ ଆଲୋଚନା କରିଥିଲେ। 2-3 ବର୍ଷ ତ ଆମେ ଭଲସେ ଚଲେଇଥିଲୁ, ଆଉ ଏଇ ବର୍ଷ ଯେନ୍କି 25-26ରେ ଆଉ ଟିକେ ତାର ଟିକେ ଓଭରରେ ଚଲେମୁ, ଆଉ ଅଧିକା ମାତ୍ରାରେ ଦର୍ଶକ ଭଲ ପାଇବା ଲାଗି ସେମାନଙ୍କର ଟିକେ ମାନେ ନାଟକେ ମଡିଫାଏ କରିଛନ୍, ଯେନ୍କି ନାରୀ ଅଭିନେତ୍ରୀ ଆଣିଛନ୍, ଆଉ ସୁନ୍ଦର ଭାବରେ ଚଲାମୁ ବୋଲିକରି ତାଙ୍କର ଆଶା ଓ ବିଶ୍ୱାସ ଅଛେ। ତ ଦର୍ଶକ ବନ୍ଧୁ, ବହୁତ ସୁନ୍ଦର ଲାଗଲା। ଦେଖୁନ୍, ଆମର ମହୁଲକୋଟ ନାଟକକେ ଭଲ ପାଇବା ଦିଅନ୍, ଆଉ ନାରୀ ଅଭିନେତ୍ରୀ ଆଗକେ ସୁନ୍ଦର କରି ଦେଖାବେ ତାଙ୍କର ଅଭିନୟ। ତ ପରିଶେଷରେ ପଦେ କଥା କହେମି। ଆଜ୍ଞା। ମୁଇଁ ଗୋଟେ ଗର୍ବର ଅନୁଭବ କରୁଛେଁ ଆଜ୍ଞା, ଯେ ଆଗ ଆମର୍ ପିପଲା, ହଲ୍ଦି, ଗଡ଼ିଆଜୋର, ବଡ଼ଘୁମର, ଖଟଲୁଗୁଡ଼ା, ଆମଗୁଡ଼ା, ଛଅ ଖଣ୍ଡ ଗାଁ ଗୁଟେ ପଞ୍ଚାୟତ ଥିଲା। କିନ୍ତୁ ଏ ଗତ ଇଲେକ୍ସନରେ ସେଟା ଦୁଇ ଭାଗ ହେଇଗଲା। ଖଟଲୁଗୁଡ଼ାଟା ବଡ଼ଘୁମର ପଞ୍ଚାୟତକୁ ପଳେଇଗଲା। ଯେ ସେନୁ ଆମର୍ ଯେନ୍ ମା ଠାକୁରାଣୀ ୟୁଟ୍ୟୁବର, ଯେନ୍କି ଆମର୍ ଅନନ୍ତ ବାଗ ଖଟଲୁଗୁଡ଼ାରୁ ଆସିକରି ଆମର୍ ଇ ସଭାରେ ଆମମାନଙ୍କର ଯେନ୍ ଗେଟଅପ୍ ନେଲେ ଆଉ ପ୍ରତିଶ୍ରୁତି ନେଲେ, ଆଉ ଏଟାକେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ସମସ୍ତ ଆମର୍ ଦୂର ଦୂରାନ୍ତକୁ ଯେନ୍ ଖବରଟା ପ୍ରେରଣା କରବେ, ସେଥିର୍ ପାଇଁ ମୁଇଁ ବିଶେଷ ଗର୍ବ ଅନୁଭବ କରୁଛେଁ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର। ତ ଦର୍ଶକ ବନ୍ଧୁ ଦେଖନ୍, ଆଜି ତ ମହୁଲକୋଟ ନାଟକର ବାର୍ଷିକ ବୈଠକ ଥିଲା, ଆଉ ସେନେ ସୁନ୍ଦର କରି ହେଇଛେ। ଆମର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ। ଏମିତି ନୂଆ ନୂଆ ଭିଡ଼ିଓକେ ନେଇକରି ଆପଣଙ୍କର ସମ୍ମୁଖରେ ପହଞ୍ଚାମୁ, ଆଉ ସୁନ୍ଦର ବାର୍ତ୍ତା ରଖମୁ, ଆଉ ସୁନ୍ଦର ନୂଆ ନୂଆ ଅପଡେଟ୍ ଦେମୁ। ଦର୍ଶକ ବନ୍ଧୁ, ରହୁଛି, ନମସ୍କାର।